ହାଇ ଫ୍ରେଣ୍ଡସ୍, ନମସ୍କାର। ଆପଣମାନକୁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ଶୋଭାସ୍ ଲାଇଫ୍‌କେ। ଚାଲୁନ୍, ଆଜି ଲଞ୍ଚରେ ବନାମା ଭେଜ୍ ବିରିୟାନୀ। ଭେଜ୍ ବିରିୟାନୀ ବନାବାର ମୋର୍ କିଛି ପ୍ଲାନିଂ ନାଇଁ ଥାଇ, କିନ୍ତୁ ହଠାତ୍ ପ୍ରୋଗ୍ରାମ୍ ହେଲା, ଯେନ୍ଟାକି ଛୁଆମାନେ କହିଲେ, ଡେଲି ଭାତ ଦାଏଲ୍ ଖାଇ ଖାଇ ବୋର୍ ହେଇଗଲୁନ, ଆଜି କିଛି ନୂଆ କର ବେଲି। ସେଥିର୍ଲାଗି ମୁଇଁ ଭେଜ୍ ବିରିୟାନୀ ବନାଲି। ଦେଖୁନ୍, ମସଲା ମୁଇଁ ରେଡ଼ି କରିନେଲିନ, ଆଉ ଭେଜିଟେବଲ୍ ଯାହା ଯାହା ନେଇଛେ ଦେଖିନଉନ୍ ଟିକେ। ସବୁ ଭେଜିଟେବଲ୍‌କେ ପହଲା ଟିକେ ଭାଜି ନେମା, ଆଉ ଭେଜିଟେବଲ୍ ଭାଜି ନେମା, ଆଉ ସବୁ ଭେଜିଟେବଲ୍ ଗୁଟେ ଗୁଟେ କରି ଭାଜ୍ମା। ଦେଖୁନ୍, ପହଲା ମୁଇଁ ଗାଜର୍‌କେ ନେଇଛେ, ଗାଜର୍‌କେ ଟିକେ ଭାଜି ନେମା, ଯେନ୍ଟାକି ସିଝବାର୍ ଯାଏଁ ନା ଭାଜୁଁ, ଟିକେ ଜଷ୍ଟ ଖାଲି ଭାଜି ନେମା। ଆଉ ତାର୍ ପରେ ଭାଜ୍ମା ସିମଲା ମିର୍ଚା। ଦେଖୁନ୍, ସିମଲା ମିର୍ଚା ମୁଇଁ ନେଇଛେ ଗୁଟେ, ଗାଜର୍ ଗୁଟେ, ସିମଲା ମିର୍ଚା ଗୁଟେ ନେଇଛେ ମୁଇଁ। ସିମଲାକେ ବି ଜଷ୍ଟ ଟିକେ ଟିକେ ଭାଜି ନେମା, ଖାଲି ତାର୍ ପାଏନ୍ ମରବାର୍ ବାଗି, ଆଉ ସେଟା ବି ଅଲଗେଇ ନେମା। ଏନ୍ତା କରି ସବୁ ଭେଜିଟେବଲ୍ ଭାଜ୍ମା। ଆଉ ମସରୁମ୍ ବି ମୁଇଁ କମ୍ ନେଇଛେ, ମସରୁମ୍ ଗୁଟେ ପ୍ୟାକେଟ୍ ନେଇଛେ, ମସରୁମ୍‌କେ ବି ଭାଜି ନେମା। ମସରୁମ୍ ତରକାରୀ କରବାର୍ ଥିଲା, କିନ୍ତୁ ଯେତେବେଲେ ବିରିୟାନୀ ବନାମି ବୋଇଲି, ସେଥି ମୁଇଁ ମସରୁମ୍ ଦେଇନେଲି। ଆଉ ମସରୁମ୍‌କେ ବି ଭାଜି ନେମା। ମସରୁମ୍‌ରେ ଦେଖୁନ୍ କେତେ ପାଣି ବାହାରୁଛେ। ମସରୁମ୍ ତ ଏନ୍ତି ପାଣିରେ ହି ଏ, ଆଉ ମସରୁମ୍‌ରେ ପାଣି ବହୁତ ବାହାରସି। ମସରୁମ୍ ବି ହେଇଗଲା, ମସରୁମ୍ ବି ଅଲଗେଇ ନେମା। ଆଉ ତାର୍ ପରେ ଭାଜ୍ମା ଝୁଲେର୍। ଝୁଲେର୍ ବି ମୁଇଁ ବହୁତ କମ୍ ନେଇଛେ। ଆଉ ଝୁଲେର୍‌କେ ବି ଭାଜି ନେମା, ଜଷ୍ଟ ଟିକେ ଟିକେ ଭାଜ୍ମା, ବେଶୀ ନାଇଁ ଭାଜୁଁ। ହଠାତ୍ କିଛି ପ୍ଲାନ୍ ହେଲେ ନା, ଏନ୍ତା ହି ହେସି। ମୁଇଁ ଆଗରୁ କିଛି ମସଲା ପ୍ରିପେୟାର ନାଇଁ କରିଥାଇ। ଘରେ ଭାତ ଡାଏଲ୍ ରାନ୍ଧବାର୍ ଥିଲା, ଭାତ ଡାଏଲ୍ ତରକାରୀ ଯେନ୍ତା ସବୁଦିନ ରନ୍ଧା ହେସି ରୁଟିନ୍‌ରେ, ହେନ୍ତା ରାନ୍ଧବାର୍ ଥିଲା, କିନ୍ତୁ ହଠାତ୍ ହେଲା ଚେଞ୍ଜ ପ୍ଲାନ୍। ଆଉ ଦେଖୁନ୍, ଝୁଲେର୍ ବି ମୋର୍ ଭାଜି ହେଇ ଆସ୍ଲାନ। ଆଉ ଝୁଲେର୍‌କେ ଅଲଗେଇ ନେମା। ଆଉ କିଛି ନେଇଛେ ମୁଇଁ ସୋୟାବିନ୍। ସୋୟାବିନ୍ ବି ମୋର୍ ଆଗରୁ ବତୁରେଇ ନେଇଛେ, ଜଷ୍ଟ ଟିକେ 10-15 ମିନିଟ୍ ଆଗରୁ। ସୋୟାବିନ୍‌କେ ବି ମୁଇଁ ଟିକେ ଭଲ୍ କରି ଭାଜି ନେମା। ସୋୟାବିନ୍ ବି ପାଣିରେ ବତୁରେଇ ନେଇଥିଲି, ଚିପି ନେଇକରି ସୋୟାବିନ୍ ଭାଜି ନେମା। ସୋୟାବିନ୍ ବି ବହୁତ କମ୍ ଏ। ଆଉ ଦେଖୁନ୍, ସୋୟାବିନ୍ ବି ମୋର୍ ଭାଜି ହେଇଗଲାନ। ଆଉ ଘରେ ଯେନ୍ଟା ମସଲା ୟୁଜ୍ ହେସି, ସେଟା ହିଁ ନେଇଛେ ମୁଇଁ। ଦେଖୁନ୍, ଡାଲଚିନି ନାଇଁ ଦେଇ, ଡାଲଚିନି ପାଉଡର୍ ଦେଇଛେ, ଆଉ କିଛି ଇଲାଚି, ଲବଙ୍ଗ ଆଉ ଗୁଡ଼ମରିଚ ଦେଇଛେ। ଦେଖୁନ୍, ତାର୍ ପରେ ପିଆଜକେ ଭାଜ୍ମା। ପିଆଜ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍ ଭାଜ୍ମା। ପିଆଜ ବି ଭାଜି ହେଇଗଲା। ମସଲା ଯେନ୍ଟା ନେଇଥିଲି ମୁଇଁ, ଆପଣମାନଙ୍କୁ ଦେଖେଇଥିଲି, ସେ ମସଲା ମୁଇଁ ନେଇଛେ, ଆଉ ଗ୍ରାଇଣ୍ଡିଙ୍ଗ କରିକି ରଖା ହେଇଥିଲା, ସେ ମସଲା ଭାଜ୍ମା। ତାର୍ ପରେ ଦେମା ହଳଦୀ ପାଉଡର୍ 1 ଚାମଚ। ଆଉ ମସଲା ଭାଜି ହେଇ ଆସ୍ଲା ପରେ ତାର୍ ପରେ ପାଉଡର୍ ମାନେ ଦେମା, ମସଲା ପାଉଡର୍ ମାନେ। ଦେଖୁନ୍, ମସଲା ବି ଭାଜି ହେଇ ଆସ୍ଲାନ, ଜନା ପଡୁଛେ, ପ୍ୟାନ୍‌ରୁ ଟିକେ ଟିକେ ଛାଡ଼ି ବସ୍ଲାନ। ଆଉ ମସଲାରେ ନେଇଛେ ମୁଇଁ ଗରମ ମସଲା 1 ଚାମଚ, ଆଉ କିଛି ଡାଲଚିନି, ଆଉ ବିରିୟାନୀ ମସଲା। ଆଉ ମୁଇଁ କିଛି ମସଲା ଜହ ୟୁଜ୍ ନାଇଁ କରି, ଘରେ ଏନ୍ତା ହି ସିମ୍ପଲ୍‌ରେ ବନେଇଛେ। ଭାତ ଡାଲ୍ ରାନ୍ଧବାର୍ ଥିଲା, ଯେନ୍ଟା କି ପ୍ଲାନିଂ ଚେଞ୍ଜ ହେଲା ବେଲେ ସେହି ଭାତ୍‌କେ ହିଁ ମୁଇଁ ବିରିୟାନୀ ବନେଇଛେ। ଘରେ ଯେନ୍ଟା ଭାତ ରନ୍ଧା ହେସି, ସେ ଭାତ। ଆଉ ମୁଇଁ ବାସମତୀ ରାଇସ୍‌ରେ ନାଇଁ କରି। ଦେଖୁନ୍, କଞ୍ଚା ମିର୍ଚା ମୁଇଁ ପଛେ ଦେଇଛେ, କାଏଁ ହେଲେ ପହଲାରୁ ମୁଇଁ ସୋର୍ କରି ନାଇଁ ପାରଲି କଞ୍ଚା ମିର୍ଚା ଦେବାର୍ ଲାଗି। କଞ୍ଚା ମିର୍ଚା ଦେଲେ ଟିକେ ତାର୍ ଫ୍ଲେଭର୍ ଭଲ୍ ଲାଗ୍ସି, ସେଥିର୍ଲାଗି ପଛେ ସୋର୍ ହେଲା କି କଞ୍ଚା ମିର୍ଚାକେ ଫିର୍ ଦେଇନେଲି। ମସଲା ଭାଜି ହେଇଗଲା ପରେ ଦେଖୁନ୍, ଟମାଟର୍ ଦେଇନେଲି। ଟମାଟର୍ ପ୍ୟୁରି ନାଇଁ କରିଥାଇ ଆଉ କାଟି ନେଇଥିଲି। ଏଇଟା ଦୁଇଟା ଟମାଟର୍ ନେଇଛେ ମୁଇଁ। ଟମାଟର୍ ବି ମୋର୍ ହେଇଗଲାନ। ତାର୍ ପରେ ଦେମା ସ୍ୱାଦ ଅନୁସାରେ ନୁନ୍। ନୁନ୍ ଦେଇନେଲେ କାଣା ହେସି, ଟମାଟର୍ ବହୁତ ଜଲ୍ଦି ବିଲି ଯାଏସି। ଟମାଟର୍ ବିଲିଗଲା, ତାର୍ ପରେ ସବୁ ଭେଜିଟେବଲ୍ ଯେନ୍ଟାକି ଭାଜିକିରି ରଖିଥିଲା, ସେ ଭେଜିଟେବଲ୍ ମାନେ ସବୁ ଦେଇନେଉଛେ। ଦେଖୁନ୍, ମୋର୍ ସବୁ ରେଡ଼ି ହେଇଯାଇଛେ। ତାର୍ ପରେ ବନାମା, ଆଉ ଗୁଟେ କଢ଼େଇ ନେଇଯାଇଛେ, ସେ କଢ଼େଇରେ ଦମ୍ ବନାମା। ପହେଲା ମୁଇଁ ମସଲା ଦେଇ ନେଇଛେ, ଯେନ୍ଟାକି ଭେଜିଟେବଲ୍‌ରେ ସବୁ ମସଲା ଗୁଲେଇକି ରଖିଥିଲି। ତାର୍ ପରେ ଗୁଟେ ଲେୟାର୍ ଭାତ୍ ଦେଇ ନେଇଛେ। ଭାତ୍ ପୁରା ନାଇଁ ହେଇଥାଇ, ଯେନ୍ଟାକି ଟିକେ ବାଗି ଟାଣ୍ ଥିଲା, ଆଉ ଛାନିକି ରଖିଦେଇଥିଲି। ଆଉ ଦେଖୁନ୍, ଗୁଟେ ଲେୟାର୍ ଭାତ୍ ହେଇଗଲା। ତାର୍ ପରେ ଫେର୍ ସେ ଭେଜିଟେବଲ୍ ଆଉ ମସଲା ଗୁଲାଲାଟା ଦେଇନେମା। ଏନ୍ତା କରି ଦୁଇ ଲେୟାର୍ ହେଲା। ତାର୍ ଉପରେ ଫେର୍ ଗୁଟେ ଲେୟାର୍ ଭାତ୍ ଦେଇନେମା। ଭାତ୍ ଦିଆ ହେଲା ପରେ ପିଆଜ ଭାଜିକିରି ମୁଇଁ ରଖିଥିଲି, ସେ ପିଆଜ ଦେମା। ଆଉ କିଛି କଲର୍ ଲାଗି ଫୁଡ଼୍ କଲର୍ ମୁଇଁ ୟୁଜ୍ କରିଛେଁ, ଟିକେ ସୁନ୍ଦର ଦିଶଲେ। ଜାନିଛନ୍ ଆପଣ, ଛୁଆମାନେ କେନ୍ତା ଖାଇବାର୍ ଲାଗି ପସନ୍ଦ କରସନ୍, ଖାଇବାର୍ ନୁ ତ ଦେଖବାର୍ ତାକର୍ ବେଶୀ ପସନ୍ଦ। ଦେଖୁନ୍, ଯେନ୍ଟାକି ଯୁଡ଼େ ପିଆଜ ନେଇଛେଁ ମୁଇଁ ଉପରେ ଗାର୍ନିସିଂ କରବାର୍ ଲାଗି। ଆଉ ସେ ପିଆଜ୍ ବି ଟିକେ ଭାଜି ହେଇଯିବା। ବେଶୀ ନା ଭାଜୁ, ଯେନ୍ଟା କି ଛାନଲା ବାଗିର୍ ନା ଭାଜି, ଜଷ୍ଟ ଖାଲି କମ୍ ତେଲ୍ରେ ଭାଜିଛେଁ। ଆଉ ଦେଖୁନ୍, ପିଆଜ୍ ବି ରେଡ଼ି ହେଇଯାଇଛେ। ଆଉ ସେ ପିଆଜ୍କେ ତାର୍ ଉପରେ ସଜେଇ ନେମା। ଦେଖୁନ୍, ସବୁ ରେଡ଼ି ହେଇଗଲାନ। ତାର୍ ଉପରେ ଇହାଦେ କଲର୍ ଦେଇନେମା। ଆଉ ଗାର୍ନିସିଂ ଲାଗି କିଛି ଧନିଆ ପତ୍ର ଦେଇନେମା। ଧନିଆ ପତ୍ର ଦେଇନେମା ଆଉ ତାର୍ ପରେ ଥାଲି ଢାପି ନେମା। ଦେଖୁନ୍, ରେଡ଼ି ହେଇଗଲାନ। 10ରୁ 15 ମିନିଟ୍ ଲାଗ୍ସି, ବେଶୀ ଟାଇମ୍ ନାଇଁ ଲାଗେ ବନାବାର୍ ଲାଗି, କାଏଁ ହେଲେ ଆଗରୁ ଭାତ୍ ସିଝି ଯାଇଥିସି, ଆଉ ଜଷ୍ଟ ଖାଲି ତାର୍ ଫ୍ଲେଭର୍ ଆସ୍ବା। ଦେଖୁନ୍, ରେଡ଼ି ହେଇଗଲାନ। ଆଉ ଚାଲୁନ୍ ବାଢ଼ମା। ଆଉ କିଛି ନାଇଁ, ସିଧା ବାଢ଼ି ବସ୍ମା ଖାଏବାର୍ ଲାଗି। ବହୁତ୍ ଡେରି ହେଇଗଲାନ, ସଭେ ହରବରାଲେନ ଖାଏବାର୍ ଲାଗି। ଦେଖୁନ୍, ପଟି ପୁଟା ପକେଇକିରି ବସି ବସ୍ଲେନ ଖାଏବାର୍ ଲାଗି। ଆମର୍ ଜଲ୍ଦି ଦିଅ, ଜଲ୍ଦି ଦିଅ ବୋଲି ସଭେ କହି ବସିଥିଲେନ। ପ୍ଲାନିଂ ଚେଞ୍ଜ ହେଲେ ଜାନୁଛନ୍, ସବୁ ଟାଇମ୍ ୱେଷ୍ଟ ଏ। ଦେଖୁନ୍, ସିଧା ମୁଇଁ ବାଢ଼ି ବସ୍ଲିନ। ଆଉ କିଛି ନାଇଁ କରି ମୁଇଁ ରାଇତା କରିନେଇଛେଁ ଆଉ ପାପଡ଼ ଛାନି ନେଇଛେଁ। ଆଉ ସିଧା ତ ବସି ବସ୍ଲି ଖାଏବାର୍ ଲାଗି। ଦେଖୁନ୍, ଆମର୍ ଶତପଥୀ ଆଜ୍ଞା ତ ସିଧା ପୁରା ପଟି ପୁଟା ପକେଇକିରି ବସି ବସ୍ଲେନ। ଆଉ ସେଥିର୍ ଲାଗି ଦେଇନେଲି ମୁଇଁ ଖାଏବାର୍ ଲାଗି। ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍ ଆଉ ରେସିପି ଭଲ୍ ଲାଗଲା ବେଲେ କମେଣ୍ଟ କରୁନ୍। Thank you.